ମଞ୍ଚ ସାମ୍ନାରେ ପାଣି ଟିକେ ଦେବେ, ପାଣି ଟିକେ ମିଲବା କା? ଯେତେ ବି ଅଛନ୍ ମୋର୍ ଇଆଡ଼େ ଭାଇମାନେ, ଗୁରୁଜନମାନେ, ସମସ୍ତଙ୍କୁ ମୁଇଁ ସଙ୍ଗୀତା ରାଉତ ଷ୍ଟେଜ୍ ଉପରୁ ମୁଡ଼ିଆ ମାରୁଛେ। ଆର୍ ଯେତେ ବି ମୋର୍ ସାନ ସାନ ଭାଇ ଭାଇମାନେ ଅଛନ୍, ସମସ୍ତଙ୍କୁ ମୋର୍ ତରଫରୁ ବହୁତ ସାରା ପ୍ୟାର। କେନ୍ତା ଅଛନ୍ ସମସ୍ତେ? ଆଚ୍ଛା, ପ୍ରୋଗ୍ରାମ କେନ୍ତା ଲାଗୁଛେ? ମୁଇଁ ଆଇছি ତ ଭଲ ଲାଗୁଛେ। Thank you, thank you so much. Hello, Gita. ଝିଅମାନକେ ସେମାନେ ଭଲ୍ ବଲବେ ଏକା। ନାଇଁ, ନାଇଁ, ମୋର୍ ଭାଇମାନେ ଭଲଟା, ହେଥିର୍ ଲାଗି ସବୁ ଭଲ୍ ଦିଶୁଛେ। ଆରେ ମୋର୍ ଭାଇମାନେ ସବୁ ଯାକ ଭଲଟା। ହଁ। ନା ବୋ? ମୁଇଁ ଫାର୍ଷ୍ଟ ତ ଧନ୍ୟବାଦ ଦେବି ଯେତ୍କି ବି ଇନ ଅଛନ୍, ମାନେ ନାଇଁ ଖାଇ ଯାଇକିନା ଅଟକିଛନ୍, ସମସ୍ତଙ୍କୁ ମୁଇଁ ବହୁତ ସାରା ଧନ୍ୟବାଦ ଦେବି। Thank you. ଧନ୍ୟବାଦ ଦଉଛେ ଯେ ନାଇଁ ଖାଇ କରି ତମେ ଯଦି ଇନେ ନାଚୁଛ ବୋଲେ ତମକେ ସ୍ୟାଲୁଟ। ନିହାତି ଭାବେ କଳା ପ୍ରେମୀମାନେ, କଳାକେ ଭଲ ପାଉଥିବାର ଲୋକମାନେ ହିଁ ଇ କାମ କରି ପାରସନ୍। ତ ମାଙ୍କ ନାଁରେ ଗୋଟେ ନାରା ନେମା। ବୋଲୋ ଜୟ ମା ମାଣିକେଶ୍ୱରୀ କି, ବୋଲୋ ଜୟ ଜଗନ୍ନାଥ ସ୍ୱାମୀ କି। Thank you. ଆରେ ପଖାନ ଉପରେ ଝରନ ପାନିରେ ଝରି ଦିଶେ ଝଲମଲ। ବେଲ ବୁଦି କରି ହେଲା ସକାଲ ଗା, ଡାକି ଖିଡ଼ିକିନା ଖୁଲ। ସଙ୍ଗୀତା। ଆଜ୍ଞା। ଇଥର ମୁଇଁ ଯଦି ପିଲକିଆକେ ବା କଳିଆକୁଣ୍ଡଲ ଏଇ ଏରିଆକେ ଯଦି ଆସମି ଇଲେକ୍ସନ ଡ୍ୟୁଟି ନେ, ସବୁ ଲୋକର ଘରେ ଖାଇବି। କୁକୁରା ପଟେ ପଟେ ମାରିଦେବ। କୁକୁରା ନାଇଁ ଖାନ୍, ଠକୁଛନ୍, ନାଇଁ ମାରବ, ବେକାର ଯିବା। ଏ ପଖାନ ଉପରେ ଝରନ ପାନିରେ। ଏ ପଖାନ ଉପରେ ଝରନ ପାନିରେ ଝରି ଦିଶେ ଝଲମଲ। ବେଲ ବୁଦି କରି ହେଲା ସକାଲ, ବେଲ ବୁଦି କରି ହେଲା ସକାଲ ରେ, ହେଲା ସକାଲ। ଡାକି ଖିଡ଼ିକିନା ଖୁଲ ସାଧୁ ଧନ ବହୁଲରେ ମାତାଲ। ଡାକି ଖିଡ଼ିକିନା ଖୁଲ ସାଧୁ ଧନ ବହୁଲରେ ମାତାଲ। ତୋର୍ ନାଁ କାଣା କହ? ଆରେ ଫଗୁନେ ଯୁଗାଡ଼ ନେମି ରେ ମୁଇଁ। ପୁରା ସତ୍ କଥା କହବାକେ ଗଲେ ସଙ୍ଗୀତା, ତମେ କାଣା ଅନୁମାନ କରୁଛ ଇ ଯେନ୍ ଲୋକମାନଙ୍କୁ ଦେଖି? ବହୁତ ସାରା ଭଲ ପାଇବା। ଇନେ ଭଲ ପାଇବା ତ ବି ଅଛେ, ଏନେ ନାଟୁଆ ରସିଆଟା ମାନେ ଅଛନ୍ ସବୁ ଯାକ। ଦେଖ, ତମେ ଅନୁମାନ କର। ମୋର୍ ଝିକେ ଦେଖଲା ପରେ ମୁଇଁ ଜାନୁଛେଁ, ଇମାନେ ନିହାତି ଭାବରେ ଇନେ ନାଟୁଆ ପରିବେଶ ଆଉ ଭଲ ପାଇବାଟା ଇ ଗାଁ ଥି ପିଲକିଆ ଥି ଜହଁ ଅଛେ ବୋଇଲେ ଲାଗୁଛେ, ସତେ। ମୁଇଁ ନାଇଁ କହେ କେନ୍ ଗାଁ ଥି କେନ୍ତା ଲାଗୁଛେ, ସେ କଥା ମୁଇଁ ନାଇଁ କହେ। କିନ୍ତୁ ଏତେ ପ୍ରୋଗ୍ରାମ କରି ସାରଲା ପରେ ମୁଇଁ ଲାଗୁଛେ ଯେ ପିଲକିଆ ହଉଛେ ମୋର୍ ଗାଁ। ମୁଇଁ ଇନର୍ ଲୋକ୍, ଆର୍ ପିଲକିଆ ନେ ଆମର୍ ଦଦା, ଭାଇ, କକା, ମାମୁ, ମଉସା ସବୁ ଲୋକ୍ ଅଛନ୍ ବୋଇଲେ ଲାଗୁଛେ। ନାଚମା! ଏ,